ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ବିଶ୍ୱାସ କରସି ତ, ଏଁ? ବିଶ୍ୱାସ କଲେ ଯାଇ। ହେଁ। ହଉ, ହଉ। ବାବୁରେ, ତାହେଲେ କହିଦେମା। ବାବୁରେ, ଶୁଣ ଶୁଣ ସଜନୀ ଗୋ, ଦେଇ କରି ମନ। ଶୁଣ ଶୁଣ ସଜନୀ ଗୋ, ଦେଇ କରି ମନ, ବଡ଼ ବିଚିତ୍ରଟେ ଗୋ, ବଡ଼ ବିଚିତ୍ରଟେ ଗୋ, ସେହି ରାମାୟଣ ଗୋ ଦୂତୀ, ସେହି ରାମାୟଣ ଦୂତୀ, ସେହି ରାମାୟଣ। ଦୂତୀ ଗୋ, ଶୁଣ ଶୁଣ ଦୂତୀ କାଗ ଦେଇ କରି ମନ। ଶୁଣ ଶୁଣ ସଜନୀ ଗୋ ଦେଇ କରି ମନ। ବଡ଼ ବିଚିତ୍ରଟେ ଗୋ, ବଡ଼ ବିଚିତ୍ରଟେ ଗୋ, ସେହି ରାମାୟଣ ଗୋ ଦୂତୀ, ସେହି ରାମାୟଣ ଦୂତୀ, ସେହି ରାମାୟଣ। ହେ କି ସଜନୀ। ହେ କି କଳାକାନୁ। ରାବଣକୁ ମାରି ମୁହିଁ ଅଯୋଧ୍ୟା ଫେରିଲି। ରାବଣକୁ ମାରି ମୁହିଁ ଅଯୋଧ୍ୟା ଫେରିଲି। ଅଯୋଧ୍ୟା ଫେରିବା ମାତ୍ରେ, ଅଯୋଧ୍ୟା ଫେରିବା ମାତ୍ରେ, ବିଚାର ମୁଁ କଲି ଗୋ ଧନ, ବିଚାର ମୁଁ କଲି ଦୂତୀ, ବିଚାର ମୁଁ କଲି। ବାବୁରେ, ରାବଣକେ ଯେତେବେଲେ ମୁଇଁ ମାରିକିରି ଆସନି, କାଣା ହେଇଥିଲା? ଯେତେବେଲେ ରାମଚନ୍ଦ୍ର ପିତା ସତ୍ୟ ପାଳନ କରି ଯେତେବେଲେ ବନବାସ ପଲେଇ ଯାଇଛନ୍, ହା ରାମ ହା ରାମ ବୋଲିକରି ଦଶରଥ ରାଜା ତାଙ୍କର ପିଣ୍ଡରୁ ପ୍ରାଣଟା ଛାଡ଼ିଦେଲେ। ତ ସେଇ ସମୟରୁ ରାବଣକେ ମାରିକି ମୁଇଁ 14 ବର୍ଷ ବନବାସ, 14 ବର୍ଷ ବନବାସ ଯାଇଛେଁ। ରାବଣକେ ମାରିକିରି ଆଇଲେ ଯା ମୁଇଁ, କିମ୍ବା 14 ବର୍ଷ ମୋର ପୁରଲେ ଯା ଆସମି, ମୋର ବୁଆ ମରୁ କି ମୋର ମା ମରୁ, ପିତା ସତ୍ୟ ପାଳନ କରି ହେତେ ରାମଚନ୍ଦ୍ର ଯାଇଛନ୍, ବାଧ୍ୟ 14 ବର୍ଷ ରହେବେ। ତେଣୁକରି ରାବଣକେ ମାରିକିରି ଯେତେବେଲେ ମୁଇଁ ଫିରନି, ବାବୁରେ, ଅନ୍ୟାନ୍ୟ ଋଷିଗଣ ମାନେ ବିଚାର କଲେ ଯେ ହେ ରାମଚନ୍ଦ୍ର, ତୁମେ ତ ତୁମର ପିତାର ପିଣ୍ଡଦାନ ନି ଦେବା। ଏଁ? ତ ପିଣ୍ଡଦାନ ନି ଦେଲେ ତୁମର ପିତାର ମୁକ୍ତି ନାଇଁ ନ। ଆର୍ ପିଣ୍ଡଦାନ ଦେବା ଲାଗି ତୁମେ ଚେଷ୍ଟା କର ବୋଇଲେ। ବାବୁରେ, ତେଣୁ ହେତକେ ପିଣ୍ଡଦାନ ଦେବା ଲାଗି ରାମଚନ୍ଦ୍ର କେନ୍ତା କଲେ? ଦୂତୀ ଗୋ, ଅନୁଜ ଲକ୍ଷ୍ମଣକୁ ମୁଁ ପଠାଇଲି ଧନ। ଅନୁଜ ଲକ୍ଷ୍ମଣକୁ ମୁଁ ପଠାଇଲି ଧନ। ଏକ ଗଣ୍ଡା ମାରି ଆନ, ଏକ ଗଣ୍ଡା ମାରି ଆନ, ଆଦେଶ ଦେଇଣ ଗୋ ଧନ, ଆଦେଶ ଦେଇଣ, ଆଦେଶ ଦେଇଣ। ବାବୁରେ, ରାମଚନ୍ଦ୍ର ଲକ୍ଷ୍ମଣଙ୍କୁ କହିଲେ, ବାବୁରେ ଲକ୍ଷ୍ମଣ, ଗୁଟେ ଗଣ୍ଡା ମାରି ଆନବୁ ଯା, ଗଣ୍ଡା ନି ଆନଲେ ଆମର ପିତୃ, ଆମର ନିଜର ପିତାର ତାହାର ପିଣ୍ଡଦାନ ଆମେ ଦେଇ ନି ପାରୁ ବୋଇଲେ। ବାବୁରେ, ଯେତେକେ ଲକ୍ଷ୍ମଣ କାଣା ମାରି ଗଲେ? ଗଣ୍ଡା ମାରି ଯାଇଛନ୍। ବାବୁରେ, ଯେତେ ଗଣ୍ଡା ମାରି ଗଲେ ଲକ୍ଷ୍ମଣ, ହେଲେ ଏତେକେ ଗଣ୍ଡା ମାରି ଯାଇଛନ୍। ଆଗୋ ମାରୁ ମାରୁ ଏକ ଗଣ୍ଡା ପାର୍ବତୀଙ୍କର ନିଜର। ଆଗୋ ପାରିତ କାୟ ରଖି, ଆଗୋ ପାରିତ କାୟ ରଖି, ଆର ଥିଲେ ନାରୀବର। ଆଗୋ ପାର୍ବତୀଙ୍କର ଗଣ୍ଡାକୁ ଆଗୋ ଲକ୍ଷ୍ମଣ ମାରିଲେ। ଆଗୋ ତପ ବଲେ ପାର୍ବତୀ ଗୋ, ଆଗୋ ତହୁଁ ଯେ ଜାଣିଲେ। କ୍ରୋଧବର ହୋଇ ସତେ ଆଗୋ ସେଇ ମହାଦେବୀ। ଆଗୋ ଅଭିଶାପ ଦେଲେ ଦୂତୀ, ତୁମେ ଶୁଣ ମନ ଦେଇ। ଆରେ ରେ ଲକ୍ଷ୍ମଣ ତୁହି, ଆରେ ମନ୍ଦ କର୍ମ କଲୁ। ମୋ ନିଜର ଗଣ୍ଡାକୁ ରେ ତୁଇ ମାରି ପକାଇଲୁ। ଆରେ ମୋର ଅଭିଶାପ ବଳେ ତୁଇ ହୋଇଯା ପଥର। ଆଗୋ ଅଭିଶାପ ଦେଲେ ଦେବୀ, ଆହେ ଶୁଣ ସୁଜ୍ଞ ନର। ବାବୁରେ, ପାର୍ବତୀଙ୍କର ଗଣ୍ଡା ବୋଲି ଲକ୍ଷ୍ମଣ ନି ଜାନି। ହେଲେ ପାର୍ବତୀଙ୍କର ଗଣ୍ଡାକେ ଯେତେବେଳେ ଲକ୍ଷ୍ମଣ ମାରି ଦେଇଛନ୍, ପାର୍ବତୀ କ୍ରୋଧବର ହୋଇ ଅଭିଶାପ ଦେଲେ। ହେ ରେ ଲକ୍ଷ୍ମଣ, ନାଇଁ ଜାନିକରି ମୋର୍ ଗଣ୍ଡାକେ ତୁଇ ମାରିଦେଲୁ, ତୋତେ ଅଭିଶାପ ଦଉଛେ, ତୁଇ ପଥର ହେଇଯା ବୋଇଲେ। ଆର୍ ପଥର ହେଇଗଲେ। ଲକ୍ଷ୍ମଣ ଗଣ୍ଡା ମାରି ଗଲା ସରେ ପଥର ହେଇଯାଇଛନ୍। ଏଇ ସମୟରେ ବାବୁରେ, କାଁ କଲା ବୋଲି ମୋର୍ ଭାଇ ଏତେ ବେଲ୍ ବୋଲିକି ରାମଚନ୍ଦ୍ର ପଛେ ପଛେ ଗଲେ। ରାମଚନ୍ଦ୍ର ଯେତେବେଳେ ଯାଇଛନ୍, ଦୂତୀ ଗୋ, ଆଗୋ ଧୀରେ ଧୀରେ ରାମଚନ୍ଦ୍ର ଗୋ କରିଲେ ଗମନ ମୋର ପ୍ରାଣ ଧନ। ଆଗୋ ଅନୁଜ ଲକ୍ଷ୍ମଣ ବୋଲି ଡାକନ୍ତି ତୁଣ୍ଡେଣ ମୋର ପ୍ରାଣ ଧନ। ଆଗୋ ଧୀରେ ଧୀରେ ରାମଚନ୍ଦ୍ର କରିଲେ ଗମନ ପ୍ରାଣ ଧନ। ଆରେ କାହିଁ ଗଲୁ ଅନୁଜ ମୋର ଭାଇରେ ଲକ୍ଷ୍ମଣ ମୋର ଭାବନ। ଆଗୋ ଶୁଣୁ ଏ ତୁ ଅନ୍ତରର ଗୋଟିଏ ରୋଗ ପ୍ରାଣ ଧନ। ଆଗୋ ଧୀରେ ଧୀରେ କହୁଅଛି ଶୁଣ ଦେହି ମନ ମୋର ପ୍ରାଣ ଧନ। ବାବୁରେ, ଯେତେକେ ରାମଚନ୍ଦ୍ର ଏତେବେଲେ ଲକ୍ଷ୍ମଣ ଯାଇଛେ ଯେ ନି ଫିରବାର ତାଲେ ବୋଲିକରି ରାମଚନ୍ଦ୍ର ଗଲେ। ବାବୁରେ, ରାମଚନ୍ଦ୍ର ଯେତେବେଲେ ଯାଇଛନ୍, କାଣା ହେଇଛେ? ଆଗ ତ୍ରେତୟା ଯୁଗର କଥା ଶୁଣ ମୋର ବାରତା ଗୋ ପ୍ରାଣ ଧନ। ଆଗ ତାରକାସୁରକୁ ଗୋ ମାରିଥିଲି ଜାଣ ମୋର ପ୍ରାଣ ଧନ। ଆଗ ତାର ଝିଅ ସୁରେଖା ଗୋ ତପସ୍ୟା କରିଣ ମୋର ପ୍ରାଣ ଧନ। ବାବୁରେ, ଯେତେବେଳେ ରାମଚନ୍ଦ୍ର ତାଡ଼କା ଅସୁରୀକେ ମାରିଥିଲେ, ହେଲେ ତାର ଝିଅ ସୁରେଖା ଚିନ୍ତା କଲା, ବଲି? ମୋର୍ ମାକେ ଯେ ମାରିଛେ, ତାହାକେ ମୁଇଁ ଗୁଟା ଗିଲି ଦେମି ବୋଲିକରି ବ୍ରହ୍ମାଙ୍କୁ ତପସ୍ୟା କଲା। ଓହୋ। ବ୍ରହ୍ମାଙ୍କୁ ଯେତେବେଲେ ତପସ୍ୟା କରିଛେ, ବାବୁରେ, ବ୍ରହ୍ମା ତା ତପସ୍ୟାକେ ଅତି ସୁନ୍ଦର ଖୁସି ହେଇକରି ତଥା ମନମୁଗ୍ଧ ହେଇକରି ତଥା ପ୍ରସନ୍ନ ହେଇକରି ତାହାଙ୍କୁ ବରଦାନ ଦେଇଦେଲେ ଯେ ବାବୁରେ, ହେଲେ କେନ୍ତା ହେଲା? କେନ୍ତା ଗୋ? ଆଗୋ ସୁରେଖା ମୁହଁରେ ପଡ଼ି ଗଲେ ରାମଚନ୍ଦ୍ର ମୋର ପ୍ରାଣ ଧନ। ଆଗୋ ସୁରେଖା ଗୋ ଗିଲି ଦେଲା ରାମଙ୍କୁ ମୋହନ ମୋର ପ୍ରାଣ ଧନ। ଆଗୋ ସୁରେଖା ଗର୍ଭରେ ପ୍ରଭୁ ସେଇ ରଘୁନାଥ ମୋର ପ୍ରାଣ ଧନ। ଆଗୋ ଶୁଣ ଏ ବିଚିତ୍ର କଥା ଦେଇ କରି ମନ ମୋର ପ୍ରାଣ ଧନ। ଦୂତୀ ଗୋ, ସୁରେଖା ତ ବ୍ରହ୍ମାଙ୍କରୁ ବରଦାନ ପାଇଛେ ଯେ ରାମଚନ୍ଦ୍ରକେ ଗିଲିବାର ଲାଗି। ହଏ, ହଏ। ତେଣୁକରି ରାମଚନ୍ଦ୍ର ସୁରେଖାର ହାବଡ଼ା ଯେତେବେଲେ ପଡ଼ି ଯାଇଛନ୍, ସୁରେଖା ଗିଲି ଦେଲା ରାମଚନ୍ଦ୍ରକୁ। ଇଆଡ଼େ ଲକ୍ଷ୍ମଣ ରହିଲେ ପଥର ହେଇକରି, ଇଆଡ଼େ ସୀତା ଅଛନ୍। ହେଲେ ସାଙ୍ଗେ କାଁଥି ଲାଗି କେହି ନାଇଁ ଯିବାର? କାଁଥି ଲାଗି? ସେମାନେ ଯେହେତୁ ପିଣ୍ଡଦାନ ଦେବେ, ସେଥିଲାଗି ସେମାନେ ହିଁ ଯାଇକରି ଆନବେ। ଓହୋ। ତ ସୀତା ଚିନ୍ତା କଲେ, ଲକ୍ଷ୍ମଣ ତ ଗଲା ଏତ୍କି ବେଲେ ନି ଫିରଲା, ମୋର୍ ପ୍ରଭୁ ତ ଗଲେ ଏତ୍କି ବେଲେ ନି ଆଇଲେ, ମୁଇଁ ଯାଏସି ବୋଇଲେ। କିଏ? ସୀତା ଗଲେ। ଦୂତୀ ଗୋ, ସୀତା ଯେତେବେଲେ ଯାଇଛନ୍ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ଶୁଣ ଶୁଣ ସଜନୀ ଗୋ, ଅତି ଶୁଣ ଶୁଣ ସଜନୀ ଗୋ, ଅତି ବିଚିତ୍ର ଚରିତ୍ର। ଆଗୋ ଶୁଣ ଶୁଣ ସଜନୀ ଗୋ, ଅତି ବିଚିତ୍ର ଚରିତ୍ର। ଆଗୋ ଏକ ଦିନେ ଭ୍ରାତ ଋଷି ସ୍ନାନ କରି ଗଲେ। ଆଗୋ ସ୍ନାନନୁ ଫିରିବା ବେଲେ ଅତି ବିଚିତ୍ର ଦେଖିଲେ। ଆଗୋ ଗର୍ଭବତୀ ମୃଗୁଣୀ ଗୋ ଆସି ପ୍ରବେଶ କଲା। ଏକ ଗର୍ଭବତୀ ମୃଗୁଣୀ ଗୋ ଋଷିଙ୍କ ନୟନେ ପଡ଼ିଲା। ଆଗୋ ଋଷିଙ୍କ, ବାବୁରେ, କାଣା ହେଇଛେ? କାଣା ଗୋ? ଭରଦ୍ୱାଜ ଋଷି ଯେତେବେଲେ ସ୍ନାନ କରି ଯାଇଛନ୍, ସ୍ନାନ ଫିରଲା ବେଲକେ କାଣା ହେଇଛେ? କାଣା? ଗୁଟେ ମୃଗୁଣୀକେ ଦେଖିଲେ ଯେ ସେ ମୃଗୁଣୀ କାଣା ହେଇଛେ? କାଣା ହେଇଛେ? ସେ ମୃଗୁଣୀ ଗର୍ଭବତୀ ଥିଲା। ଓହୋ। ଯେତେବେଲେ କି ଗର୍ଭବତୀ ଥିଲା, ବାବୁରେ, ଆଗୋ ଋଷିଙ୍କ ଆଶା ମନରେ ଗୋ, ଆଗୋ ଋଷିଙ୍କ ପାଶ ଜାଗି ଆଗୋ ପ୍ରସବ କରିଲା। ଆଗୋ ବିଚାର କରିଲା ଋଷି, ଏ କିସ କରିବି ଭାବିଲା। ମୃଗୁଣୀ ଛୁଆକୁ ଆନି ତାଙ୍କ ଆଶ୍ରମେ ରଖିଲେ। ଆଗୋ ମୃଗୁଣୀ ଛୁଆଙ୍କୁ ଆନି ତାଙ୍କର ଆଶ୍ରମେ ରଖିଲେ। ଦିନୁ ଦିନୁ ମୃଗୁଣୀ ଗୋ ଦୂତୀ ବଢ଼ିବା ଲାଗିଲେ। ବାବୁରେ, ଭରଦ୍ୱାଜ ଋଷିଙ୍କର ସାମ୍ନାରେ ଗାଧେଇକିରି ଆଉଥନ୍ ଋଷି। ଋଷି ହେତ୍କି ଧୁରିଆ ହେଇଥିବେ। ଆର୍ ସେ ମୃଗୁଣୀଟା ପ୍ରସବ କରିଦେଲା, ମାନେ ସେ ଛୁଆକେ ଜନ୍ମ କରିଦେଲା। ସତ୍ କଥା। ଆର୍ ଦୌଡ଼ି ଦୌଡ଼ି ପଲେଇ ଗଲା। ଋଷି ଦେଖିଦେଲେ, ଏ ମୃଗୁଣୀ ଛୁଆଟା କାହାକେ ଦେମି, କାଣା କରମି ବୋଇଲେ, ସେ ମୃଗୁଣୀ ଛୁଆକୁ ଋଷି ଧରିକିରି ଆଶ୍ରମକେ ଗଲେ। ଆଶ୍ରମକେ ଯେତେବେଲେ ଯାଇଛନ୍, ଦିନେ ଦିନକେ କାଣା ହେଲା? କାଣା ହେଲା? ମୃଗୁଣୀ ବଡ଼ ହେଇ ଆଇଲା। ଇ ସମୟରେ ଶବର ମାନେ ବାବୁରେ, ଯେତେବେଲେ ପ୍ରାର୍ଥୀ କରି ଯାଇଛନ୍, ସେଇ ସମୟରେ ସେ ମୃଗୁଣୀକୁ ଦେଖିକିରି ମାରିକିରି ନେଇଗଲେ। ଋଷିଙ୍କର ତପସ୍ୟା ନି ଜାନବାର ଆଘରୁ ଋଷି। ହଏ, ହଏ। ବାବୁରେ, ତେଣୁକରି ସେଇ ଋଷି ଅଭିଶାପ ଦେଇଥିଲେ। କାଁ ବୋଲି? ଏଇ ମୋର ମଠକେ ତଥା ଏଇ ପର୍ବତକେ ଯେ ଆସବା, ହଁ, ହଁ। ମୃଗୁଣୀ ହେଇଯିବା ବୋଲିକିରି। ଏ ମା। ବାବୁରେ, ଆଗୋ ସୀତା ଦେବୀ ରାମଙ୍କୁ ଗୋ ନୁରି ନୁରି ଗଲେ। ଆଗୋ ସେଇ ମଠ ବାଟ ଯାଇ ଆଗୋ ପ୍ରବେଶ ହୋଇଲେ। ଆଗୋ ସେଇ ମଠକେ ଗୋ ଯାଇ ଜାନକୀ ମୃଗୁଣୀ ହୋଇଲେ। ହୃଦୟ ଋଷିଙ୍କ ଶାପ ଗୋ କେଭେ ନ ଟଳିବ ଭଳେ। ବାବୁରେ, ସୀତା ଦେବୀ ରାମଚନ୍ଦ୍ରକେ ନୁରି ନୁରି ଯେତେବେଲେ ସେଇ ଋଷିଙ୍କର ଆଶ୍ରମ ବାଟେ ଯାଉଛନ୍, ହଏ, ହଏ। ଋଷି ତ ଅଭିଶାପ ଦେଇଛନ୍, ଦେଇଛନ୍। ମୋରି ଆଶ୍ରମକେ ତଥା ମୋରି ପର୍ବତକେ ଯେ ଆସବା, ମୋର୍ ପର୍ବତକେ ଯେ ଆସବା କି ମୋର୍ ଆଶ୍ରମକେ ଏରିଆରୁ ଯେ ଆସବା, ଆସବା। ମୃଗୁଣୀ ହେଇଯିବା ବୋଇଲେ। ଓହୋ। ଦୂତୀ ଗୋ, ଉଆ, ଉଆ। ଯେତେବେଲେ ସୀତା ମୃଗୁଣୀ ହେଇଯାଇଛନ୍, ହଏ, ହଏ। ହୃଦୟ ଶିଶୁର ପାଇଗଲେ। ହେନ୍ତା କାଁ? ତାଙ୍କ ତପସ୍ୟାରେ ଦୂତୀ ଗୋ, ଉଆ, ଉଆ। ତେଣୁ କାଣା ହେଲା? କାଣା ଗୋ? ଆଗୋ ଏତେ ବୋଲି, ଆଗୋ ଏତେ ବୋଲି ଋଷି ସତେ ମନରେ ଭାବିନୁ। ମାଙ୍କୁ ତପସ୍ୟା କଲେ ଶୁଣ ପ୍ରାଣ ଧନ। ବ୍ରହ୍ମା ଯାଇ ଶିବ ପାର୍ବତୀଙ୍କ ପାଶେ ମିଳିଲେ। ପାର୍ବତୀଙ୍କୁ ଯାଇ ବ୍ରହ୍ମା ଋଷି ଯେ କହିଲେ। ପାର୍ବତୀଙ୍କ ଅଭିଶାପ, ଏ ପାର୍ବତୀଙ୍କ ଅଭିଶାପ ବୋଲେ ହେ ତୁ ଜାଣୁ। ଲକ୍ଷ୍ମଣ ପଥର ହେଇ ଅଛେ ସୁଯୋଜନ। ତେଣୁ କରି ପାର୍ବତୀ ଯେ ମୁକ୍ତି ତାକୁ କଲେ। ବ୍ରହ୍ମା ତହୁଁ ମନରେ ସେ ବିଚାର କରିଲେ। ବାବୁରେ, ବ୍ରହ୍ମା ଏବଂ ଭରଦ୍ୱାଜ ଋଷି, ହଏ, ହଏ। ଭରଦ୍ୱାଜ ଋଷି ବ୍ରହ୍ମାଙ୍କର ପାଖକେ ପଲେଇ ଗଲେ। ବ୍ରହ୍ମାଙ୍କୁ ପୁଣି ତପସ୍ୟା କଲେ, ବ୍ରହ୍ମାଙ୍କ ପାଖକେ ଯେତେବେଲେ ପଲେଇ ଯାଇଛନ୍, ବ୍ରହ୍ମା ଆର୍ ଭରଦ୍ୱାଜ ଋଷି କେନକେ ଗଲେ? କେନକେ? ଶିବ ପାର୍ବତୀଙ୍କର ପାଖକେ ଗଲେ। ଯେତେବେଲେ ପାର୍ବତୀକେ କହିଲେ, "ହେ ମା, ହଁ। ତୁମେ ତ ଅଭିଶାପ ଦେଇଥିଲ, ସେ ଲକ୍ଷ୍ମଣକୁ ମୁକ୍ତି କରିଦିଅ। ହଁ। ନାଇଁ ମୁକ୍ତି କଲ ବୋଲେ ଏଇ ରାମାୟଣ ଅଧା ରହିଯିବା ଆରୁ ଯୁଗ ବି ଅଧା ରହିଯିବା।" ସତ୍ କଥା। ତେଣୁକରି ପାର୍ବତୀ ତାହାଙ୍କୁ ମୁକ୍ତି କରିଦେଲେ। କାହାକେ? ଲକ୍ଷ୍ମଣଙ୍କୁ। ରହିଲେ ରାମଚନ୍ଦ୍ର ଏକା, ସୁରେଖା ଗର୍ଭରେ ରହିଲେ କିଏ? ରାମଚନ୍ଦ୍ର। ରାମଚନ୍ଦ୍ର। ବାବୁରେ, ତହୁଁ ସୁରେଖାକୁ ରାମଚନ୍ଦ୍ର, ସୁରେଖା ଗର୍ଭରେ ଯେତେବେଳେ ରାମଚନ୍ଦ୍ର ଅଛନ୍, ବ୍ରହ୍ମା ଯାଇକିରି ସୁରେଖାକେ କହିଲେ, କାଁ ବୋଲି? ତୋତେ ମୁଇଁ ବରଦାନ ଦେଇଥିନି, ତୋର ବରଦାନଟା ଯେନ୍ ବରଦାନ ଦେଇଥିନି, ସେଇ ବରଦାନ ତୋତେ ପ୍ରତିଶୋଧ ନେଲୁ। ଉଦ୍ଗାରି ଦେ ରାମଚନ୍ଦ୍ରକୁ ବୋଇଲେ। ସେ ବି ଉଦ୍ଗାରି ଦେଲା ରାମଚନ୍ଦ୍ରଙ୍କୁ। ତାଙ୍କର କମଣ୍ଡଳୁ ପାନି ଛିଞ୍ଚି କରି, ହଁ। ତାହାକୁ ରାମଚନ୍ଦ୍ରକୁ ଫେର୍ ମୁକ୍ତି କରିଥିଲେ। ଦୁଇ ନମ୍ବର ଭରଦ୍ୱାଜ ଋଷି, ହଁ। ସେଇ ସୀତାଙ୍କୁ ଭରଦ୍ୱାଜ ଋଷି ହିଁ ମୁକ୍ତି କଲେ ଫେର୍। କେନ୍ତା କରି ମୁକ୍ତି କଲେ? ତାଙ୍କର କମଣ୍ଡଳୁ ପାନି ଛିଞ୍ଚି କରି ପୁଣି ତାଙ୍କର ସେଇ ସୀତା ରୂପକୁ ଧାରଣ କଲେ। ଦୂତୀ ଗୋ, ଆଗୋ ଏହିପରି ଜାଣ ତାଙ୍କର ମୁକ୍ତି ବାଟ ଧନ। ତିନି ରାମାୟଣେ ଅଛି ଏହି କଥା ଜ୍ଞାନ। ଅନେକ ଶାସ୍ତ୍ରରେ ଅଛି ଅନେକ ବିଷୟ। ସଭା ମଧ୍ୟେ କହିଦେଲି ଆରେ ଗଲା ହାର। ହଏ କି ସଜନୀ? ହଏ କି କଳାକାହ୍ନୁ ବାପ ଧନ। ତୁମର କଥା କହିଦେନି। ହଁ। ତାହେଲେ ତୁମେ ରାଧାରପୁରକେ ଯାଅ। ହେନ୍ତା।